ବିଗତ କେତେ ଦିନ ଆଗରୁ ଆପଣଙ୍କୁ ଆମେ ଦେଖେଇଥିଲୁ ଗୁଟେ କୁସଙ୍ଗର ପିପଲିର ଆମେ ରାସ୍ତା ଆପଣଙ୍କୁ ଦେଖେଇଥିଲୁ। ବର୍ତ୍ତମାନ ସେହି ସେମ୍ କୁସଙ୍ଗ ପଞ୍ଚାୟତର ଆମେ ଠିଆ ଉଠିଛୁ ଆଜ୍ଞା। ଇଟା ହଉଛେ ଭଦ୍ରାରୁ ଲୁଇସିଙ୍ଗା ଯିବାର, ବ୍ଲକକେ ଯିବାର ମୁଖ୍ୟ ରାସ୍ତା, ଯେନ୍ ଜାଗାର ଲୋକ୍ 10ଟା ଜିପିର ଲୋକ୍ ଇ ଜାଗାର ନିର୍ଭର କରସନ୍। ରାସ୍ତାର ହାଲତ ଆପଣଙ୍କୁ ଦେଖାବାର୍ ଚାହେମୁ। ବର୍ତ୍ତମାନ ଗୁଟେ ଗାଡ଼ିଟେ ଯାଉଛେ, ଆମର କ୍ୟାମେରାମ୍ୟାନକୁ ରିକ୍ୱେଷ୍ଟ କରମି ଦେଖାବେ। ସେ ଜାଗାରେ ତିନି ଲୋକ୍ ବସିକରି ଯାଉଛନ୍ ଆଜ୍ଞା, ସିଆଡ଼ୁ ଗୁଟେ ଗାଡ଼ି ଯାଉଛେ। ଇ ରାସ୍ତାର ହାଲତ ଟିକେ ଆପଣ ଦେଖିପାରବେ କେନ୍ ହିସାବେ ରହିଛେ। ବର୍ତ୍ତମାନ ଇ ଜିନିଷ ବାବଦରେ ଡିସ୍କସନ୍ କରବାର୍ ଲାଗି ଆମର ସାଙ୍ଗେ ଇ ଗାଁର ଲୋକମାନେ ଜୁଡ଼ି ରହିଛନ୍। ଆସୁନ୍ ତାକର୍ନୁ ଇ ବାବଦରେ ଅଧିକା ସିଧାସଳଖ ନରୋତ୍ତମ ପଟେଲ। ନରୋତ୍ତମ ପଟେଲ। ଇ ଗାଁର ଆପଣ ବାସିନ୍ଦା ଆଜ୍ଞା? ହଁ। ଆପଣ ଇ ଗାଁରେ ଇ ରୋଡଟା କେତେ ବର୍ଷ ଏନ୍ତା ହେଇକି ପଡ଼ିছে? ଏଟା 5 ବରଷ ହେଇଗଲା, ବର୍ଷେ ବି ନି ଗଲା, 5 ବରଷ ରିପେୟାରିଂ ହେଇଥିଲା। ରିପେୟାରିଂ ହେଇଥିଲା ଇ ରୋଡ? ନୂଆ ହେଇଥିଲା। ନୂଆ ହେଇଥିଲା। କେବେନୁ? 5 ବରଷ ହେଲା ଏଟା, ମାନେ ଏଟା ବର୍ଷେ ନ ଗଲା, ତାପରେ ଖରାପ ହେଇଗଲା। ଆପଣ ସରପଞ୍ଚକୁ ଜଣାଲେ ନ ଏ ବାବଦକେ ନେଇକରି? ହଁ, ଜଣାଲୁ ଯେ ଏଟା ମୁରୁମ ଦୁରା ଆନଲା ପକେଇଦେଲା ଖାଲି। ଖାଲି ମୁରୁମ ପକେଇଦେଲେ? ହଁ, ପଥର ଗୁଣ୍ଡ ଦୁରା ଆନଲା ପକେଇଦେଲା। ଇନ ଟ୍ରକ୍ ଗୁଟେ ପୁରା ଲେହେଟି ଯାଇଥିଲା। ଆପଣ ସରପଞ୍ଚର ନାଁ କୁହନ୍ତୁ ଆଜ୍ଞା। ସରପଞ୍ଚର ନାଁ ଆମର ଆନନ୍ଦ ପଟେଲ। ଆନନ୍ଦ ପଟେଲ ଆଜ୍ଞା। ହଁ। ଇନ ଆପଣ ଜଣାଲେ ଖାଲି ମୁରୁମ ଟିକେ ଖାଲି ହଁ, ଖାଲ ଖାଲ ଆନିକରି ମୁରୁମ ଦୁରା ପକେଇଦେଲେ, ଆରୁ ଏଟା ମାନେ ବିହିଲା ବୁହିଲି କିଛି ନି। ଦେଖିପାରୁଥିବେ ଆଜ୍ଞା, ଲୋକଙ୍କର ସମସ୍ୟାକେ ଏଇ ଜାଗାରେ କେନ୍ ହିସାବେ, ମାନେ ଗୁଟେ ଲାଇଟଲି ନିଆଯାଉଛେ ଯେ ଲୋକ ଯଦି ରାସ୍ତା ବାବଦରେ ଜଣାଉଛନ୍, 10ଟା ଜିପିର ଲୋକ୍ ଇ ଜାଗାରେ ଆନା ଜାନା କରୁଛନ୍, ହେଲେ ଲୋକ୍ ଯେତେବେଲେ ସମସ୍ୟା ନେଇକରି ସରପଞ୍ଚ ଆଜ୍ଞାଙ୍କର ନିକେ ଯାଉଛନ୍, ସରପଞ୍ଚ ଆଜ୍ଞା କାଁ କରୁଛନ୍? ମୁରୁମ ଟିକେ ଏଇ ରାସ୍ତାରେ ଝିଟି ଦଉଛନ୍। ରାସ୍ତା ଦେଖୁନ୍ ଆଜ୍ଞା, ସେ ଆଗକେ ଟିକେ ଯିବେ ବେଲେ ତ ଲୋକ ଇନ କହୁଛନ୍ ଯେ ଚାଲବାର୍ ଲାଗି ତକ୍ ରାସ୍ତା ନାଇଁ ନ, ଗାଡ଼ି ଯିବାରଟା ଦୂରେ ଥାଉ, ଆମ୍ବୁଲାନ୍ସ ଯିବାରଟା ଦୂରେ ଥାଉ। କାଁ କରି ଆପଣ ଯଦି ସେ ମେନ୍ ରୋଡରୁ ଯିବେ ଲୁଇସିଙ୍ଗାକେ 17 କିଲୋମିଟର ପଡୁଛେ, ଆଉ ଇ ରାସ୍ତାରୁ ଗଲେ 10ରୁ 12 କିଲୋମିଟର ପଡୁଛେ ବୋଲିକିରି ଇନ ଲୋକ୍ କହୁଛନ୍। ଯେନ୍ଥିର୍ ଲାଗି ଲୋକ୍ ଯେତେବେଲେ ବି ଇ ଜାଗାରୁ ଯାଉଛନ୍, 10ଟା ଜିପିର ଲୋକ୍ ଇ ରାସ୍ତା ଉପରେ ନିର୍ଭର କରୁଛନ୍। ଇଟା ବାବଦରେ ଅଧିକା ଜାନବା, ଆଉ ଜଣେ ଆଜ୍ଞା ଆମର ସାଙ୍ଗେ ଜୁଡ଼ି ଦଉଛନ୍, ତାକର୍ନୁ ଆସୁନ୍ ଆମେ ଏ ବାବଦରେ ଅଧିକା ଜାନମା। ଆଜ୍ଞା, ଆପଣଙ୍କର ନାଁ? ମୋର୍ ନାଁ ହଉଛେ ଲେକରୁ ତ୍ରିପାଠୀ। ଆଜ୍ଞା, ଇ ଗାଁ ରାସ୍ତା ବାବଦରେ ଆପଣ ଇ ଜାଗା କେତେ ବର୍ଷ ଏନ୍ତା କରି ପଡ଼ିଛେ, ଆର୍ କାଣା କାଣା ଇଟା ଉପରେ ପଦକ୍ଷେପ ଉଠାଗଲାନ? ଇ ରାସ୍ତାଟା 5 ବରଷ ହେଲା ତିଆରି ହେଇଥିଲା, ଯେନ୍ଟା କି ମାନେ ଗୁଟେ ବରଷରେ ସେ ଆଜ୍ଞା ମାନେ ଯେନ୍ଟା କହୁଥିଲେ ପ୍ରକୃତ ସତ୍ କଥା କହୁଥିଲେ ଯେ 5 ବରଷ ତ ରାସ୍ତା ନି ଗଲା, ଗୁଟେ ବର୍ଷ ସବୁ ଇଏ ହେଇଗଲା, ଖରାପ ହେଇଗଲା ବୋଲିକିରି। ମୁଇଁ କିଏ କହିଥିଲେ, ଇଟା କିଏ କରୁଥିଲେ ବେଲେ ବେଲକେ ଚେୟାରମ୍ୟାନ୍ ଆଜ୍ଞା ନିଜେ କାମ କରେ ବୋଲୁଥିଲେ। ଆର୍ ଚେୟାରମ୍ୟାନ୍ ଆଜ୍ଞା ଇଟା ଏନ୍ତା କରିଛନ୍। ମୁଇଁ ଯେତେବେଲେ ଚେୟାରମ୍ୟାନ୍ ଆଜ୍ଞାଙ୍କୁ ଫୋନ୍ କଲି, ସାକ୍ଷାତ କଲି, କହିଲି ମୁଇଁ, ଆଜ୍ଞା, ଇ ରାସ୍ତାର ଫେର୍ କାଣା କାଣା ମରାମତି ନି କଲେ ନାଇଁ ଚଲେ, ଯେହେତୁ ଇଟା 10ଟା ପଞ୍ଚାୟତର ଲୋକ୍ ଇ ଉପରେ ନିର୍ଭର କରୁଛନ୍। ଆର୍ ଇ 10 ପଞ୍ଚାୟତର ଲୋକ୍ ଏକା କଲେଜର ମୁଖ୍ୟ ରାସ୍ତା ରହେଲା, ହସ୍ପିଟାଲର ମୁଖ୍ୟ ରାସ୍ତା ରହେଲା, ସିଆଡ଼େ ରେଙ୍ଗାଲି ପାଟନାଗଡ଼ ଯିବାର୍ ଲାଗି ମୁଖ୍ୟ ରାସ୍ତା ରହେଲା, ଯେନ୍ଟା କି ସେ ସାଇଡ଼ରୁ ଆମେ ଯଦି କିନ୍ଦ୍ରି କରି ଏନ୍ଏଚ୍ ଉପରେ ଯିବାର୍କେ ପଡୁଛେ, 23 କିଲୋମିଟର ପଡ଼ବା ଆମକୁ ଲଇସିଙ୍ଗାକେ। ଯଦି ସିଧାସଳଖ ଇ ରାସ୍ତାରେ ଆମକୁ ଯିମା ବେଲେ ଆମର୍ ସିଂହାଣୀମୁଣ୍ଡା ଗାଁରୁ 18 କିଲୋମିଟର ପଡ଼ବା ଲଇସିଙ୍ଗାକେ। ତ 5 କିଲୋମିଟର ଘୁରବାରୁ ବି ଇଟା ରାସ୍ତା ସର୍ଟ ରାସ୍ତାକେ ସମସ୍ତେ ଯିବାର୍ ଲାଗି ମନ୍ କରିକିରି ରହେସନ୍। ତ ସେ ଆଜ୍ଞା ବୋଇଲେ ଯେ ନାଇଁ, ଇତାର୍ ଟାର୍ଗେଟ୍ ସରିଗଲାନ, ଆମର୍ ନାଇଁନ, ତୁମେ ନୂଆ ଆକାରେ ଯଦି କରବ, ଯେନ୍ ଆମର୍ ବ୍ଲକ୍ ଅଧ୍ୟକ୍ଷ ବର୍ତ୍ତମାନ ଯେନ୍ ଅଛନ୍, ସେ ବୋଇଲେ ଭାଇ, ରାସ୍ତାରେ ଟିକେ ମରାମତି କରିଦେଲେ ଭଲ୍ ହେତା। ବୋଇଲେ ପଇସା ସରିଗଲାନ, ଟାର୍ଗେଟ୍ ମାନେ ଆଉ ନାଇଁନ, ମୋର୍ ଯେତ୍କି କର୍ତ୍ତବ୍ୟ ମୁଇଁ କରିଦେଇ ସାରିଲିନ। ତାମାନେ ହାତ ଛାଡ଼ିଦେଲେ ସେ ସେଇ। ହଁ, ସେ ମୁଇଁ ଛାଡ଼ିଦେଲିନ। ଯଦି ତମର୍ ସରକାର ଆଇଛେ, ତମେ ଯଦି ପଇସା ଯଦି ଦେବ ବୋଇଲେ ଆମେ ଇ ରାସ୍ତାକେ ବନେଇଦେମୁ ବୋଇଲେ। ସରପଞ୍ଚ ଆଜ୍ଞା କହିଲେ, ସରପଞ୍ଚ ଆଜ୍ଞା ମୁରୁମ ତୁରା ଖାଲି ପକେଇଦେଲେ ବୋଲିକିରି କହୁଛନ୍ ଲୋକ୍। ହଁ, ଲୋକ୍ କହୁଛନ୍, ଆଦେ ମୋର୍ ସାମନାରେ ତ କହୁଛନ୍ ଯେ କହିଲୁ ଯେ ଆଜ୍ଞା ମୁରୁମ ଦୁରା ଆମେ ଗେଟି ଗୁଣ୍ଡ ଦୁରା ପକେଇଦେଲୁ ଆର୍ ସରିଗଲା ଆଜ୍ଞା, ଇନ ଟ୍ରକ୍ଟେ ଭାସି ଦେଲା ବୋଲଛନ୍ ଆର୍ କହୁଛନ୍। ଲୋକ୍ ଇ ଜାଗାରେ ତ ଆକ୍ସିଡେଣ୍ଟ ପତର ବି ହଉଥିବେ ଆଜ୍ଞା। କେତନି କେତେ ଆକ୍ସିଡେଣ୍ଟ ଇନୁ, ଆଶ୍ଚର୍ଯ୍ୟ ହେଇଯିବେ। ଇନୁ ଆଜି ଏବେ ରିସେଣ୍ଟଲି ଗୁଟେ ରୋଡ ତିଆରି ହେଇଛେ ଆମ ସିଂହାଣୀ ମୁଣ୍ଡାରୁ ବବଜା ରାସ୍ତା, ଯେ ସେନ ଆମ ଠାକୁରପାଲିରୁ ସିଂହାଣୀ ମୁଣ୍ଡା ଭିତରେ ତିନିଟା ଡେଥ୍ ବଡି ଗଲାନ। ତ ସେନ ଆମେ ସେଇ ରାସ୍ତା ଲାଗି ଯେ ଏବେ ଟିକେ ସେ ରାସ୍ତାଟା ମାନେ ଠିକ୍ ହେଇଛେ, ସେଟା ଗୁଟେ ଅଲଗା ରାସ୍ତା। ସେ ରାସ୍ତା ମାନେ ସିଂହାଣୀ ମୁଣ୍ଡାରୁ ବବଜା, ବାନିପାଲି, ରେଙ୍ଗାଲି ଯିବାର ପାଇଁ। ତ ସେନ ଆମେ ବାରମ୍ବାର ଆରଡି, ଏସଡିଓକେ ବି ମୁଇଁ ଯାଇକିରି କହିଛେଁ, ଇଞ୍ଜିନିୟର ସାର୍‌କୁ ବି କହିଛେଁ, ଇ ସାଇଡ୍‌ରେ ଇ ମାଟି ଫିଲିଂ ଯଦି ନାଇଁ କରବେ ଆଜ୍ଞା, ଇ ଆଲକାତ୍ରା ଯେନ୍ ଦଉଛନ୍, ଆଲକାତ୍ରାରେ ଲୋକ ସାଇଡ୍‌ରେ ପଡ଼ି ଯାଉଛନ୍। ଲୋକ୍ କହୁଛନ୍ ଆଜ୍ଞା, ରୋଡ ତ 5 ବରଷ ବି ନି ଟିକଲା। ଇଟା ତ ଇହାଦେ ଶୁନଲି ମୁଇଁ ଯେ 5 ବରଷ କାଣା ବର୍ଷେ ଗଲା ବୋଲିକିରି ଗୁଟେ ଆଜ୍ଞା କହିଲେ। ତ ଆମେ ବି ଜାନୁଛୁ, ମାନେ ପ୍ରଶାସନ ଇଟା ଯେତେବେଲେ ଥିଲା ଆଜ୍ଞା, ଇଟା ହଉଛେ ଇ ସରକାର ଯେତେବେଲେ ମନମୁଖୀ ଶାସନ କରୁଥିଲା, ଯେନ୍ଟା କି ନବୀନ ସରକାର ଗୁଟେ ପ୍ରଶାସନକେ ହାତେ ରଖିକରି, ଗୁଟେ ସରକାରୀ ଦଲ, ସରକାରୀ ଚାକିରିଆ ଗୁଟେକେ ସାଙ୍ଗେ ରଖିକରି ସବୁ ମନ୍ତ୍ରୀ ଏମଏଲଏକେ ଘିନି ବିକରି ମାନେ ଚଲଉଥିଲେ। ତ ସେମାନେ ଯେନ୍ତା ଏରିଆ ଲୋକ୍ ଯେନ୍ତା ହେଲେ ତାକର୍ କାଣା ଯାଉଛେ, ତାହାକୁ ପଏସା ଦରକାର ଥିଲା। ଆର୍ ସେଥିର୍ ଲାଗି ବୋଲିକରି ଆଜି 25 ବରଷ ତକ୍ ଏମାନେ ପଏସା ଖାଇ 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 ଆମର୍ ଅଞ୍ଚଳର ଚାଷୀମାନଙ୍କୁ ପୁରା ନଏନ୍ଦ କରି ମାରିଦେଲେ। ଯେନ୍ଟା କି ମାନେ ଇଟା ଭାରତ ସ୍ୱାଧୀନ ହେଲା ଦିନୁ ଇ କଥା ଅଛେ। ଇ ରାସ୍ତାଟା, ଇ ରାସ୍ତା କନ୍ଦାଜୁରିନୁ ଡାଇରେକ୍ଟ ମାନେ ସିଂହାଣୀ ମୁଣ୍ଡା ତକ୍, ସିଂହାଣୀ ମୁଣ୍ଡାରୁ ଉପରଗୁଡ଼ାର ତକ୍ ରାସ୍ତା ଏନ୍ତା ଖରାପ ଅଛେ। ଆଉ ଆଗକେ ଶୁନବାର୍ ଲାଗି ମିଲୁଛେ ରାସ୍ତା ଆଉ ବି ଖରାପ ରହିଛେ। କେତନି କେତେ ରାସ୍ତା। ଏବେ ଆଗରୁ ଯେନ୍ ଆପଣଙ୍କୁ ଭିଜୁଆଲ ଦେଖେଇଥିଲୁ, ସେଟା ଥିଲା ଭଦ୍ରାରେ, ଆଉ ଇଟା ହଉଛେ ତାରନୁ 2 କି 3 କିଲୋମିଟର ଜଷ୍ଟ ଆଗକେ ଆଇଲା ଆପଣଙ୍କର କନ୍ଦାଜୁରି ରାସ୍ତା। ଇ ରାସ୍ତା ଅବସ୍ଥା ତ ଆଉ ଖରାପ ଆଜ୍ଞା, ଆପଣ ଦେଖିପାରୁଥିବେ। ଏନ୍ତା ଦେଖୁନ୍, ବାଇକ୍ ଗୁଟେ ଯାଉଛେ, ହେଲା। ଇ ରାସ୍ତାର ଅବସ୍ଥା ଆପଣ ଦେଖିପାରୁଥିବେ, ଇ ଜାଗାରେ ଗ୍ରିଡ୍ଟେ ବି ରହିଛେ, ହେଲେ ବି ଇ ଜାଗା ରାସ୍ତା ଦେଖୁନ୍, ଇହାଚିନ୍ ବର୍ତ୍ତମାନ ଇ ଗାଁର ଏକା ଲୋକ ଆମର ସାଙ୍ଗେ ଜୁଡ଼ି ରହିଛନ୍, ତାକର୍ନୁ ଏକା ସିଧାସଳଖ ଭାବେ ଇ ରାସ୍ତାର ବାବଦରେ ଅଧିକା ଜାନମା ଆସୁନ୍। ଆଜ୍ଞା, ଆପଣଙ୍କର ନାଁ କାଣା? ମୀନକେତନ ସାହୁ। ଆଜ୍ଞା, ଆପଣ ଇ ଗାଁର ଏକା? କନ୍ଦାଜୁରି। କନ୍ଦାଜୁରି। ଇ ରାସ୍ତା କେବେନୁ ଏନ୍ତା ହେଇକରି ପଡ଼ିଛେ ଆଜ୍ଞା? ହେଇଗଲାନ ବର୍ଷେ। ସୁନା ପଡୁଛେ, କଲେକ୍ଟର ଆଜ୍ଞା ଆଇଲା ବେଲେ ରାସ୍ତାକେ ଟିକେ ସମ୍ଭାଲି ଦେଇଥିଲେ, ଫେର୍ ରାସ୍ତା ଯେନ୍ଟା ସେଟା ହେଇଗଲା। ହଁ। ଏନ୍ତା ତ ଟିକେ ଟିକେ କରିଦଉଛନ୍ ଆର୍ ଟିକେ ଟିକେ କାଲକାତାରା ଢାଲବାର୍ ନି, ଛୁଚା ନିକଲା କେ କରୁଛନ୍। ଯାହାକେ କହିଲେ କେହି ନି ଶୁନବାର୍। ଇତେ ଆମ ମେମ୍ବର ସରପଞ୍ଚ ବି ଖରାପ, ସେମାନେ ବି କିଛି ନି କହବାର୍। ସବ୍ ଚୁପ୍ ପଡ଼ି ଦଉଛନ୍। ହଁ। ଶୁନି ପାରୁଥିଲେ ଆପଣ, ତାଙ୍କର ମେମ୍ବର ସରପଞ୍ଚ ତକ୍ ତ ଆଜ୍ଞା କଥା ଉଠେଇଦେଲେ। ଦେଖୁନ୍, ଇ ରାସ୍ତା ଅବଶ୍ୟ ଆଜ୍ଞା ସତ୍ କଥା ଏଇଟା। ଆପଣ ଯଦି ଭଲ୍ ଗୁଟେ ହେଇଥିବେ ନେତା ଗୁଟେ, ତ ଆପଣଙ୍କ ଲୋକଙ୍କୁ ଏତେ ଖରାପ ଅବସ୍ଥାରେ ଆପଣ କେବେ ରଖି ନି ଦିଅନ୍। ଦେଖୁନ୍, ଇ ଜାଗାର ରାସ୍ତା ଅବସ୍ଥା କେନ୍ତା ହେଇଛେ, ଚାଲିକରି ଲୋକ୍ ଯିବାର୍ ଲାଗି ଇ ଜାଗାରେ ମେ ବି କ୍ୟାମେରା ଜଷ୍ଟିଫାଏ ନି କରୁଥିବା, ହେଲେ ଯେନ୍ ମାନେ ଇ ଗାଁର ହେଇଥିବେ କି ଇ ରାସ୍ତାରୁ କେବେ ଯାଇଥିବେ ଆସିଥିବେ, ଆପଣ ଜାନିଥିବେ ଇ ରାସ୍ତାର ଅବସ୍ଥା କେନ୍ତା ରହିଛେ। ଆଉ ଜଣେ ଆମର୍ ସାଙ୍ଗେ ଇ ଗାଁର ଅଛନ୍। ଆଜ୍ଞା, ଆପଣଙ୍କର ନାଁ କାଣା? ମୋର୍ ନାଁ ଉମାକାନ୍ତ ବେହେରା। ଉମାକାନ୍ତ ବେହେରା, ଆପଣ ଇ ଗାଁର ଏକା? କନ୍ଦାଜୁରି। ଇ ଗାଁର ରାସ୍ତା ଅବସ୍ଥା କେବେନୁ ଏନ୍ତା ଅଛେ ଆଜ୍ଞା? ଏଟା ହେଇଗଲାନ 2 ବର୍ଷ ଆଗରୁ। ହେନ୍ତା ରିପେୟାରିଂ ଟେମ୍ପୋରାରୀ କରିଦଉଛନ୍ ଫିନିସିଂ ହିସାବେ। ତାପରେ ଆଗରୁ ଘାଏ କଲେକ୍ଟର ପ୍ରୋଗ୍ରାମରେ ହେଇଥିଲା ବି ଯେ ଟିକେ ଗ୍ରିଡ୍ ତକ୍ କରା ହେଇକରି ସେଟା। ସେ କଲେକ୍ଟର ଆଜ୍ଞା ଆସୁଥିଲେ ବୋଲିକରି କରା ହେଇଥିଲା। କରା ହେଇଥିଲା ଟିକେ, ତାମାନେ ଜାଣବେ ବୋଲିକରି ଟିକେ ଇଏ କରିଦେଇଥିଲେ, ଫିନିସିଂ ହିସାବେ ଟେମ୍ପୋରାରୀ କରିଦେଇଥିଲେ, ଫେର୍ ଯେନ୍ତା କେ ସେନ୍ତା ହେଇଛେ। ଯେନ୍ଟା କି ଅବସ୍ଥା ସାଙ୍ଘାତିକ ଏ। ଇ ଦୁନିଆରେ ଇ ଟାଇମ୍ରେ, ଇ ଟାଇମ୍ ଭିତରେ ଏତ୍କି ସାଙ୍ଘାତିକ ଏକ୍ସିଡେଣ୍ଟ ମାନେ ବାରମ୍ବାର ରାସ୍ତାର ଇଟା ପ୍ରୋବ୍ଲେମ୍ ହଉଛେ, ସେଥିର୍ ଲାଗି। ଅସୁବିଧା ହଉଛେ ଆଜ୍ଞା ଆପଣଙ୍କ ଗାଁ? ବହୁତ, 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 ବହୁତ ପ୍ରୋବ୍ଲେମ୍। ମେଟାଲ ମାନେ ଯେନ୍ଟା କି ଗାଡ଼ିରେ ନେଲା ବେଲକେ ବହୁତ ଷ୍ଟ୍ରିକ୍ଟଲି ଚଲାବାର୍ କେ ହଉଛେ। ମୁଖ୍ୟ ରାସ୍ତା ବି କନ୍ଦାଜୁରିରୁ କୁସଙ୍ଗ ରାସ୍ତା ମୁଖ୍ୟ ରାସ୍ତା ବୋଇଲେ ବି ଚଲେ। କିଛି ଏନ୍ତା ଶୁନବାରେ ମିଲଛେ ଏଟା ଲୁଇସିଙ୍ଗା କେ ବି ଯିବା, ବ୍ଲକ କେ ବି ଯିବା। ବ୍ଲକ କେ ବି ଯିବାର ରାସ୍ତା ଅଛେ, ତାମାନେ ବଲାଙ୍ଗୀର ବି ଯିବେ। କେତେଟା ଖଣ୍ଡେ ଗାଁ ଲୋକ୍ ଇନ ଡିପେଣ୍ଡ ହଉଛନ୍ ଆଜ୍ଞା ଏଇ ରାସ୍ତା? ଏନୁ ଦେଖୁନ୍, ଆମର କୁସଙ୍ଗ ଯାଉଛେ, ଭଦ୍ରା ଯାଉଛେ, ତାପରେ ଆମର ଯାଉଛେ ଲାଟସର ଯାଉଛେ, ତାପରେ ଆମର ଫଟାମୁଡ଼ା, ଆମର ପଞ୍ଚାୟତର ବି ତାମାନେ ଇଟା ରହୁଛେ। ଫେର୍ ବି ତାମାନେ ପ୍ରଶାସନ ଦେଖୁଛେ, ଆଗରୁ ଘାଏ ଆସିଥିଲା, ନ୍ୟୁଜ୍ରେ କଭର କରିଥିଲେ ବି, ଫେର୍ ବି କିଛି ତାମାନେ ରେସ୍ପନ୍ସ ନେଇକରି। ନ୍ୟୁଜ୍ ବି ହେଇଥିଲା ଆଗରୁ, ଆଗରୁ ନ୍ୟୁଜ୍ ବି ହେଇଥିଲା, ରିକଭରି ହେଇଥିଲା। କାହାକି ବେଫିକର ଖାତିର କରିକିରି ତାମାନେ ଠିକାଦାର ମାନେ ସବୁ ଗଦଲତି କରିକିରି ଇ ପ୍ରକାରର ପ୍ରଶାସନ ଉପରେ କିଛି ଧ୍ୟାନ ନି ଦେବାର୍, ସରକାର କିଛି ଧ୍ୟାନ ନି ଦେବାର୍, ଯାର୍ ଫଳରେ କି ପବ୍ଲିକର ଇ ଦୁଷ୍ପରିଣାମ, ଇ ସମସ୍ୟା ରହୁଛି। ନାଁ କାଣା ଆଜ୍ଞା? ରବିଚନ୍ଦ୍ର ଭୋଇ। ଆପଣ କେନ୍ ଗାଁ? ଖଇରପାଲି। ଖଇରପାଲି। ଇ ରାସ୍ତାରେ ଆପଣ ନିରନ୍ତର ରେଗୁଲାର ଆନା? ଏଇଟା ତ ସବୁଦିନ ଆମର ରାସ୍ତା ଏଇଟା ଆନା ଜାନା। କାଣା ସମସ୍ୟା ହଉଛେ ଆଜ୍ଞା ରାସ୍ତା? ଏଟା ତ ଦେଖୁଛନ୍, ରାସ୍ତା ପୁରା କେନ୍ତା ଖରାପ ହେଇଛେ, ବହୁତ ଆନା ଜାନା ଅସୁବିଧା ପୁରା ହଉଛେ ଏଟା। ଯେନ୍ଟା 5 ମିନିଟ୍ର ରାସ୍ତା ପୁରା 15 ମିନିଟ୍ ଲାଗୁଛେ। ସବୁ ମେଟାଲ ବାହାରି ଗଲାନ। ପେସେଣ୍ଟ ମାନେ ଆପଣ ତ ପେସେଣ୍ଟ କାଣା ଆନବେ, ଇଥି ଆନି ଆମେ ତ ସିଆଡୁ ଯାଏସୁଁ ନା, ଇଆଡୁ ଆବାର ଆମର ରାସ୍ତା ଏକା, ନାହେଲେ ଆମେ କିନ୍ଦ୍ରି କରି ଯାଉଛୁଁ। କୁସଙ୍ଗକେ ବାହାରୁ, ଆମର ପଞ୍ଚାୟତକେ ଆବାର କଥା, କୁସଙ୍ଗକେ ଆମେ ଯାଉଛୁଁ ରାସ୍ତାର ଲାଗି। ଇଟା ଜଣା ପଡୁଛେ, ଏଇ ଜାଗାରେ ବହୁତ ଲୋକ ବି ଆନା ଜାନା କରସନ୍, ବହୁତ। ସବୁ ଆମର ପଞ୍ଚାୟତ ଏଇ ରାସ୍ତା ଏକା ଯିବାର ଆନା ଜାନା ଚାଲିଛେ। ହଁ। ଲାଟସର ନୁ ଆମର ଫଟାମୁଡ଼ା, ଖଇରପାଲି, ଇ ରାସ୍ତାରେ ଏକା ଆନା ଜାନା କରୁଛୁ। ଆପଣ ସରପଞ୍ଚ ଆଜ୍ଞାକୁ କେବେ ଜଣେଇଛନ୍ତି ରାସ୍ତା ବାବଦରେ ଗାଁ ଲୋକ? ସରପଞ୍ଚକେ ତ କହିଛୁଁ, ସେ ତ ମୋର୍ ହାତେ କିଛି ନି ହେବାର୍ ବୋଲୁଛନ୍। ସେ ହେନ୍ତା ବୋଲି? ହଁ, ଏଇଟା ତ ବ୍ଲକ ଆଡୁ ହେବା ବୋଲୁଛନ୍। ବ୍ଲକକେ କିଏ ଯିବା କହେବା ଆଉ? ଯେତେ ଅଭିଯୋଗ କଲେ ବି ଶୁଣାନି। ନାଇଁ, ନାଇଁ, ନାଇଁ ହେବାର୍ ପରେ। ଇ ରାସ୍ତା ଜଣା ପଡୁଛେ, କେତେ ବର୍ଷ ଆଗରୁ ରିପେୟାର ହେଇଥିଲା ଆଜ୍ଞା? ହେଟା ତ ମୁଇଁ ନାଇଁ ଜାନବାର୍ ଆଜ୍ଞା, କେଭୁ ଏଟା ରିପେୟାର କରୁଛନ୍ କି କେନେ କରବାର୍ ଯେ ମୁଇଁ କାଣା କି ଦେଖୁନ୍ ଆଜ୍ଞା। କେନ୍ ଥର ଟିକେ ଟିକେ ଇ ଡଷ୍ଟ ଟିକେ ପକେଇଦେଲେ ହେଇଗଲା। ଆର୍ ତ କିଛି ପକାବାର୍ ନି, ପିଚୁ ତ ହେବାର୍ ନି କଲା ଦିନୁ। ଖାଲି ମୁରୁମ୍ ଟିକେ ହେଇଛି। ଯେନ୍ ଦିନୁ ଷ୍ଟାର୍ଟ, ଯେନ୍ ଦିନୁ ପିଚୁ ହେଇଛେ, ସେ ଦିନୁ ତାର୍ ମାନେ ଡଷ୍ଟ ଖାଲି ପକେଇ ଦଉଛନ୍। ପିଚୁ ତ ଟୋଟାଲି ନି ହେବାର୍। ସବୁ ମେଟାଲ ଦିଶି। ଶୁନି ପାରୁଥିଲେ ଆଜ୍ଞା, ଇ ଗାଁର ଅବସ୍ଥା ଆପଣ ଦେଖୁନ୍, ଇ ରାସ୍ତା ସମସ୍ୟା ଦେଖୁନ୍। ଇନ 10ଟା ଜିପିର ଲୋକ୍ ଆନା ଯାନା କରୁଛନ୍। ଇଟା ହଉଛେ ମୁଖ୍ୟ ରାସ୍ତା 10ଟା ପଞ୍ଚାୟତର। ହେଲେ ଇ ରାସ୍ତାର ଅବସ୍ଥା ଦେଖିଲେ ଏନ୍ତା ଲାଗୁଛେ ଯେ ଇ ରାସ୍ତା ବିକାଶର ଯେନ୍ ତାଲିକା ରହିଛେ, ସେ ଜାଗାର ଅନ୍ତର୍ଭୁକ୍ତ ଏକା ନାଇଁନ। ଇ ଜାଗାରେ ଲୋକ କେତେ ସମସ୍ୟାରେ ରହୁଛନ୍ ଆଜ୍ଞା। ପ୍ରଶାସନ ଇ ଜାଗାରେ ନିଶ୍ଚିତ ଭାବେ ଧ୍ୟାନ ଦେଇକରି ଇ ଜିନିଷକେ ସଲ୍ଭ କରବାର କଥା। ଯେହେତୁ ଇଟା ଗୁଟେ ମାନେ ଟିକେ ଭିତର ଏରିଆ ହେଇଯାଉଛେ, ସେ ଜାଗାରେ ଲୋକ ଯାଉଛନ୍, ଆଉଛନ୍, ସବୁ କରୁଛନ୍, ଲୋକ ସରପଞ୍ଚକୁ ଜଣାଉଛନ୍, ହେଲେ ବି ତାଙ୍କର ସରପଞ୍ଚ ମାନେ ଶୁନବାର୍ ନାଁ ନି ନେବାର୍ ଆଜ୍ଞା। ଆର୍ ଉଲ୍ଟା କହୁଛନ୍ ଯେ ଆମର୍ ହାତେ କାଣା ଅଛେ, ଆମେ କରମୁ ବୋଲିକରି। ଆମେ ପ୍ରଶାସନକୁ ଟିକେ ଏଇ ଜାଗାରେ ସଚେତ କରିଦେବାର୍ ଲାଗି ଚାହିଁମୁ ଯେ ଦେଖୁନ୍ ଆଜ୍ଞା, ଏ ରାସ୍ତାର ଅବସ୍ଥା ଆପଣ ଦେଖିଦଉନ୍, ଟିକେ ଆସିକରି ଏଇ ଜାଗାରେ ନିରୀକ୍ଷଣ କରୁନ୍। ଆଉ ଆଗରୁ ବି ମିଡ଼ିଆରେ ଏଇ ଜିନିଷ ଆସିସାରିଛେ ଆଜ୍ଞା, ଏଇଟା ନୂଆ ଜିନିଷ ନାଇଁ ସେ ଯେ ଏଇ ରାସ୍ତା ସମସ୍ୟା ଆଜି ମିଡ଼ିଆରେ ଆସୁଛେ ବୋଲିକରି। ଆମେ ଆଗରୁ ବି ଦେଖେଇ ସାରିଛୁଁ ବହୁତଟେ ଜାଗାର ଅବସ୍ଥା, ଯେନ୍ ଜାଗାଟା ସେ ଜାଗାର ଅବସ୍ଥା ରହିଛେ ଆଜ୍ଞା, ଲୋକ ସେଇ ସମସ୍ୟାରେ ରହୁଛନ୍। ଦେଖୁନ୍, କେତେ ମାସ ଆଗରୁ ସେ ଗାଁର ଲୋକ ନିଜେ କହୁଥିଲେ ଯେ ଏଇ ଜାଗାରେ ଆସିକରି ନ୍ୟୁଜ୍ ଚ୍ୟାନେଲ୍ ମାନେ ନ୍ୟୁଜ୍ କରିକରି ଯାଇଥିଲେ ବୋଲିକରି। ହେଲେ ଦେଖୁନ୍, ସେ ସମସ୍ୟା ଯେନଟା ସେନ ରହୁଛେ। ଯଦି ଇ ପ୍ରକାର ଯଦି ଆମର୍ ଦେଶର ବିକାଶ ହଉଛେ ବୋଲିକରି ସରକାର କହେବେ, ଆର୍ ବିକାଶ ଏନ୍ତା ଅଟକିବା ବେଲେ କେନ୍ ରେଟ୍ରେ ବିକାଶ ହଉଛେ ଆପଣ ଭାବୁନ୍। ଲୋକଙ୍କ ରାସ୍ତା ହଉଛେ ଆଜ୍ଞା, ରାସ୍ତା ହଉଛେ, ଶିକ୍ଷା ହଉଛେ, ବିଜୁଳି, ପାନି, ଇ ଜିନିଷ୍ ମାନେ ହଉଛେ ନିହାତି ଜରୁରୀ ଲୋକଙ୍କର ଲାଗି। ଘର୍ ହେବାଟା ନିହାତି ଜରୁରୀ ଲୋକଙ୍କର ଲାଗି। ହେଲେ ସେ ଭିତରୁ ଗୁଟେ ଇଟା ମାନେ ନେସେସରି ଜିନିଷଟେ ଆପଣ ଦେଖିପାରୁଥିବେ, କେନ୍ ଅବସ୍ଥାରେ ରହିକରି ପଡ଼ିଛେ।